ସମ୍ବଲପୁର ଥରେ ଆଏ ଦେଖ, ତମର ଖର୍ଚ୍ଚା ମୁଇଁ ବୁଝମି। ବାହ, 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 ବାହ। ସମ୍ବଲପୁର ଥରେ ଆଏ ଦେଖ, ତମର ଖର୍ଚ୍ଚା ମୁଇଁ ବୁଝମି। ଖାଇଲା ଖୁରୁଗିନା ମୁଜି ମୁଇଁ ମାଜମି। ଠିକ୍। ଖୁରୁଗିନା ମୁଇଁ। ହ୍ୟାଲୋ ଗାଇଜ୍, ଜୟ ମା ସମଲେଇ। ଆଜି ଗୁଟେ ନୂଆ ଭିଡ଼ିଓ ବନାବାକେ ଯାଉଛୁଁ, ଯେନ୍ଟା କି ମେକିଂ ଭିଡ଼ିଓ, ଆମର ବ୍ୟାକଗ୍ରାଉଣ୍ଡ ଭିଡ଼ିଓ। କମେଡି ମାନେ ଯାହା ଅଛେ ଅଗ୍ନିଶ ଅଫିସିଆଲ ଚ୍ୟାନେଲରେ, ସବୁ କମେଡିର ବ୍ୟାକଗ୍ରାଉଣ୍ଡ ଭିଡ଼ିଓ ଇନୁ ଦେଖି ପାରବେ ଇ ଚ୍ୟାନେଲରେ। ତ ଇ ଚ୍ୟାନେଲକେ ସବସ୍କ୍ରାଇବ୍ କରୁନ୍। ଆପଣମାନଙ୍କୁ ଭିଡ଼ିଓ ଯଦି ଭଲ୍ ଲାଗୁଥିବା ବୋଲେ ଲାଇକ୍, ସେୟାର, ସବସ୍କ୍ରାଇବ୍ ସିଓର କରବେ। ଆଜି ଗୁଟେ ସୁଟିଂଟେ ଅଛେ, ଯେନ୍ଟା କି ଆମର ଉଲ୍ଟା ଝୋଲ୍, ସେଥିରେ ବ୍ୟାକଗ୍ରାଉଣ୍ଡ ଭିଡ଼ିଓ ଏବେକା ଦେଖିବେ। ଆଉ ଦେଖୁନ୍, ଆଗକେ ମଜା ନଉନ୍। ତ ଆମେ କେନ୍ତା କରି ସୁଟିଂ କରସୁଁ, କାଏଁଥି ସୁଟିଂ କରସୁଁ, କିଏ କିଏ ସୁଟିଂ କରସୁଁ, ଇ ସବୁ ଆପଣମାନେ ଇ ଚ୍ୟାନେଲରେ ଦେଖି ପାରବେ, ଯେନ୍ଟା କି ଆମର ଅଗ୍ନିଶ ଅଫିସିଆଲ ଚ୍ୟାନେଲରେ ଯାହା ଯାହା ସବୁ ଭିଡ଼ିଓ ଛଡ଼ା ହେସି, ସବୁ ଭିଡ଼ିଓର ଯାହା ବ୍ୟାକଗ୍ରାଉଣ୍ଡ ଭିଡ଼ିଓ ଅଛି, ସବୁ ଇଥି ହିଁ ଆସବା, ଇ ଚ୍ୟାନେଲରେ ହିଁ ଆସବା। ତ ଚ୍ୟାନେଲକେ ଲାଇକ୍, ସବସ୍କ୍ରାଇବ୍ ସିଓର କରୁନ୍। A few moments later. ଭୁଲି ଭୁଲା ଯିବେ ବୋଲେ। ସୁଟିଂ ଏଛେନ୍ ଷ୍ଟାର୍ଟ ହେବା। ଖାଇବାର୍ ଲାଗି ଦେଖ, କେନ୍ତା ହେଇଛେ, ମଜା ଖାଇବା। ମୋର୍ 2021ରେ ଆଜି ଯେନ୍ଟା କି ନାଇଁ ଗାଧି ସାଧି କରି ଆଜି ମୋର୍ ବବାକେ ଲଗଉଛେଁ ଚନ୍ଦନ। ତ ଦେବ, 5 ଟଙ୍କା ଦେବ, ଭୁଲବ ନାଇଁ। ଲାଗଲା ତ ଭଲସେ। ଦେଖ, ତମର ସାର୍ଟ ଏନେ ପଡା ସବୁ। ଚଲବା ଆଉ। ଆଉ ଟିକେ ସାଇଡ୍ ହେଲା, ହଁ। ଇନ ଲାଗ୍ବା, ଇନ ଲାଗ୍ବା ଟିକେ। ଏ ଥାଉ ହୋ, ଯଦି ମିଟି ଯିବା ଫେର୍ ଲଗାମା ନା ହୋ। ହଁ, ସାଇଡ୍ ଟିକେ ଲଗେଇ। ଚଲବା। ଗଜବ ଦିଶୁଲ, ତମର ନାକେ ଲଗେଇଦବ ସେ। ଏଟା ଥାଉ ଇନ। ରଖିଥ। ରଖିଥ। ଦେଖି ପାରୁଥିବ କେନ୍ତା ଇ ହାଲତ। ଆମର ମଜା ଲାଗୁଛି। ମୋଟା। ନାଇଁ ଦୁଏ, ବେଡ଼ା। କେନ୍ତା କରୁଛନ୍ ଦେଖ। ହେଲା। ଓକେ। ଚલો। ଇଟା ଥାଉ, ଫେର୍ ଲଗାମୁ ଯଦି ତାକଟା ମିଟଲା। ହଁ। ଓକେ। ମୋର, ଏ ଭାଇ, ଜୁହାର କର ବାବୁ। ଆଶୀର୍ବାଦ ହଉ, 5-10 ଦେଇ ତ। ଯା, ଏନିକି ଆଇବୁ, ଯା। ଏନିକି ଆଇ ପାରବୁ। ଇଟା ବାହାଲି ଦେଖ, ପିଲା। ମାୟା ତୁଲବାର ଲାଗି ପାଗଲ ହେଇଗଲାନ। ମାୟା ଖାଇ। ପିଇ ସାରିସି, ହେ ମଦୁଆଟେ ବୋଲବେ ହୋ, ଚାର୍ ଭାଟି ନୁ ଆଇଛେ ବୋଲେ। ହଁ ଭାଇ, ଇଆଡ଼େ ଦେଖ, ଇଆଡ଼େ ଦେଖ, ଇଆଡ଼େ ଦେଖ। ଭାଇ, ଏ ଭାଇ ସାହେବ। ବିକାଶ ଆଜ୍ଞା ଦେଖ। ଇଟା ସେ ହିରୋ। ଇଟା ସେ ହିରୋ। ଖାଇଛେ, କାଁ ଗୁଟେ ଖାଇଛେ, କାଁ ଗୁଟେ ଖାଇଛେ। ହେଲା, ତମେ ଭଲ୍ ଯେତେବେଳେ ମୁଇଁ ତମକୁ ଏନ୍ତା, ଏନ୍ତା ଥିମି। ହଁ, ଏନ୍ତା ଥିବ। ହଁ, ଏନ୍ତା ଥିମି। ଆରେ, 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 ତୁତି ତ ହୁଇ ବୋଲେ। ତମେ ଆଇଲ, ତାର ବାଦ ଗୁଟେ ସଟ୍‌ରେ ଡାୟଲଗ ଷ୍ଟାର୍ଟ। ତମେ ଏତେ ସୁନ୍ଦର, ଏନ୍ତା ସୁନ୍ଦର ହେଇକରି ତମେ କାଣା ଖୁରିନା ମାଜୁଛ? ଘରେ କାଣା? କାଣା? ଘରେ କାଣା? କିଏ ନା? କହ, ଓକେ, ହେଲା। ଓକେ। ଚલો, ରେଡି? ଦେଖ। ଏନ୍ତା ବୁକ୍ ଧରିଛେ ବୋଲି ତମକୁ ମୁସିବତ ହଉଛେ ଯେନ୍ଟା କି। ହଁ, ଧର। One, two, three. ଆରେ, ଆରେ, ଆରେ। ଆରେ, ଆରେ, ଏନ୍ତା ଟିକେ କରବ ନ, ଭଲ୍ କରବ। ବୁଝବାର୍ ନାଇଁ। ତ ଆଜ୍ଞା ଦେଖୁନ୍, ବହୁତ ଜୋର ଖରା ପଡୁଛେ ଆର୍ ଅଧା ସୁଟିଂ ସରିଛେ। 12 ବଜେ ଯେନ୍ଟା ସୁଟିଂ ଷ୍ଟାର୍ଟ ହେଲା, ମା ସାହେବ୍ ମାନେ ଟିକେ ବହୁତ ଲେଟ୍ ଆଇଲେ କ୍ୟାମେରା ବାଲେ ଆମର୍। ଆଉ ବହୁତ ଜୋର ଖରା ପଡୁଛେ, ଆମର୍ ତ ହେଇଛେ ମାନେ ଚାଲ୍ ଅସନାରେ ଆହୁ ଇ ହି ହେଇଯାଇଛେ। ଚାଲୁଛେ ସୁଟିଂ, ଯାଇଛନ୍ ଟୁକେଲ ଶାଢ଼ୀ ପିନ୍ଧି ସମ୍ବଲପୁରିଆନ୍ ପରେ, ଆଉ ମୁଇଁ ବନିଛେ ମଦୁଆ। ଭିଡ଼ିଓର ନାଁ ହଉଛେ ଉଲ୍ଟା ଝୋଲ୍। ହେଁ, ପେଟେ ହେଲାନ ହୋଲ୍, कुछ तो बोल। खत्म। बाय बाय, टाटा, गुड बाय, गया। ଲାଷ୍ଟ, ଜୟ ମା ସମଲେଇ। ଜୟ ମା ସମଲେଇ। ହେଲା, ଚୁପ୍ ତ। ହଁ। କାଗଜ ପତ୍ର ମାଗଲେ ବୁଢ଼ା, ଘରର ପଟା ପର୍ଚା ମାଗଲେ ବୁଢ଼ା ପତ୍ର ଜରୁରୀ। କାଗଜ ପତ୍ର ମାଗଲେ ଡାଲ ପତ୍ର ଜରୁରୀ। ପାଗଳ ସାଇକୋ ହେଇଗଲା। ତୁମର ଘରର ନକ୍ସା ଫକ୍ସା ଧର, ଓ, ତାହେଲେ ତୁମର ଘର ଉଡ଼ିବ ପୁରା, ହେନ୍ତା କର ନା, ହେନ୍ତା କର। ଓକେ? ରାଗେ ତ, ରାଗେ। ରାଗରେ। ଆରେ। ଧର ହୋ, ପଟା ପର୍ଚା। ଏଟା କାଣା ଦେଲ ହୋ? ଧର। ପଟା ପର୍ଚା। ପଟା ପର୍ଚା ନା। ଘର ଦ୍ୱାର ନାଇଁ ମିଲତା ଯେ ମାନେ ଇନୁ ବଇଥିଛନ୍। ନା, ଘର ଦ୍ୱାର ନାଇଁ ମିଲେ ହେନୁ ବଇ ଦେଇଛ। ନାଇଁ। ସେଟା ବି ମାର୍ବଲ ଜାଗା ନୁ ବଇଛ, ପଛାଡ଼େ ଫେର୍। ୱାନ୍। କେ ବେ? ବାଟେ କେଲା କରିକି ଯୋଗେଇ ଦେଲା ଯେ, ଦେଖି ଦୁଆ ନା। ଓକେ, ଚିଙ୍କୁ।